10th result ଆସିଗଲା, ମାର୍କ ମଧ୍ୟ ଆସିଗଲା। ଏବେ ସମସ୍ତେ ଗୁଟେ ପ୍ରଶ୍ନ ପଚରୁଛନ୍, "ବେଟା, ସାଇନ୍ସ ନେବୁ କି କମର୍ସ ନେବୁ କି ଆର୍ଟ୍ସ ନେବୁ?" ବୋଲିକରି। ଏଣ୍ଡ ତମେ ପୁରା କନଫ୍ୟୁଜରେ ଅଛ। ମନେ କର, ଯଦି ତମକେ ଯିବାର ଅଛେ ବଲାଙ୍ଗୀର ଏଣ୍ଡ ତମେ ଭବାନୀପାଟଣା ରାସ୍ତାକେ ବାଛଲ ବେଲେ କାଣା ତମେ ଯେତେ ଗଲେ ହେଲେ ବଲାଙ୍ଗୀରକେ ଯାଇପାରବ କେଁ? ଯି ନି ପାର। କାଁ କାଜି ବେଲେ ତମେ ଭବାନୀପାଟଣା ରାସ୍ତା ଆଡ଼କେ ଯାଉଛ। ସାଙ୍ଗମାନେ କହୁଥିବେ ସାଇନ୍ସ ନେ, ମା ବାପା ମାନେ କହୁଥିବେ କମର୍ସ ନେ, ଆର୍ଟ୍ସ ନେ, ଲେକିନ୍ ତମେ ପୁରା କନଫ୍ୟୁଜରେ ଅଛ। ମୁଇଁ କାଣା କନି, ମୁଇଁ କେନ୍ତା କିନା ମୋର୍ ଷ୍ଟ୍ରିମ୍କେ ଚୁଜ୍ କନି, ସବୁ କିଛି ଆଜିର ଇ ଭିଡ଼ିଓରେ ଆପଣମାନେ ଜାଣିପାରବେ। ଏଣ୍ଡ ଗାଇସ୍, ଆପଣ କେନ୍ ଷ୍ଟ୍ରିମ୍ ନେବେ, ସେ ଜିନିଷ ମଧ୍ୟ ଆପଣ ଜାଣିପାରବେ। ତେବେ ଏହି ଭିଡ଼ିଓରେ ଜାନମା ଯେ କେନ୍ତା କିନା ଠିକ୍ କ୍ୟାରିୟର ବାଛବ ଏଣ୍ଡ କେନ୍ତା କିନା ଷ୍ଟ୍ରିମ୍ ବାଛବ ବିନା ରିଗ୍ରେଟରେ। ତମକେ ଦୁନିଆ କାଣା କହୁଛେ ସେଟା ନି ନିଅ, ତମର ମାଇଣ୍ଡ କାଣା କହୁଛେ, ତମର ଦିଲ୍ କାଣା କହୁଛେ ଏଣ୍ଡ ତମେ କେନ୍ ଜିନିଷ କରିପାରବ, କେନ୍ ଜିନିଷରେ ଇଣ୍ଟରେଷ୍ଟ ଅଛେ, ସେ ଜିନିଷଟା ବାଛବ। ତମର ଷ୍ଟ୍ରିମ୍ ବାଛବା ପୂର୍ବରୁ ଫାର୍ଷ୍ଟ ଇ ତିନଟା କ୍ୱେଶ୍ଚିନ୍ ନିଜକେ ପଚରାହ। କ୍ୱେଶ୍ଚିନ୍ ନମ୍ବର 1, ମକେ କେନ୍ ସବଜେକ୍ଟ ପସନ୍ଦ ଲାଗେ? ମୁଇଁ କେନ୍ ଜିନିଷ କରିପାରମି? ମ୍ୟାଥ୍ କରିପାରମି, ଡ୍ରଇଂ କରିପାରମି, ବିଜନେସ୍ କରିପାରମି, ଏଟସେଟ୍ରା। କ୍ୱେଶ୍ଚିନ୍ ନମ୍ବର 2, ମକେ କେନ୍ ଜିନିଷ କରବାରେ ବୋରିଂ ଲାଗ୍ସି? କ୍ୱେଶ୍ଚିନ୍ ନମ୍ବର 3, ଦିଲ୍ ଏଣ୍ଡ ଦିମାଗ କାଣା କରବାରେ ପସନ୍ଦ କରସି, କେନ୍ ଜିନିଷ କରବାରେ ଇଣ୍ଟରେଷ୍ଟ ଅଛି, ସେ ଜିନିଷଟା ତମେ ଫାଇଣ୍ଡ କରବ। ମ୍ୟାକ୍ସିମମ୍ ଷ୍ଟୁଡେଣ୍ଟସ୍ ମାନେ କାଣା କରସନ୍, ଯଦି 90% ମାର୍କ ଆସଲା ବେଲେ ସେମାନେ ସାଇନ୍ସ ନେବେ, ଲେକିନ୍ ସେଟା ବହୁତ ବଡ଼ ଭୁଲ। ମାର୍କ ତୁମର କ୍ୟାପାବିଲିଟି ଦେଖାଏ, ଇଣ୍ଟରେଷ୍ଟ ନୁହେଁ। ତାପରେ ଷ୍ଟ୍ରିମ୍କେ ଭଲ ଭାବେ ବୁଝ, ସାଇନ୍ସ କାଣା, କମର୍ସ କାଣା, ଆର୍ଟ୍ସ କାଣା। ତମେ ଯଦି ସାଇନ୍ସ ଷ୍ଟ୍ରିମ୍ ନେଲ ବେଲେ କେନ୍ କେନ୍ ସବଜେକ୍ଟ ପଢ଼ବ? ଫିଜିକ୍ସ ଅଛେ, କେମିଷ୍ଟ୍ରି, ମ୍ୟାଥ୍ ଏଣ୍ଡ ବାୟୋଲୋଜି, ଇ ସବଜେକ୍ଟ ମାନେ ତମେ ପଢ଼ବ। ଏଣ୍ଡ ଫ୍ୟୁଚର ଅପସନ୍ କାଣା ଅଛି? ଡକ୍ଟର ବନି ପାରବ, ଇଞ୍ଜିନିୟର ବନି ପାରବ, ସାଇଣ୍ଟିଷ୍ଟ ବନି ପାରବ ଏଣ୍ଡ ଏଟସେଟ୍ରା। ଯଦି ତମେ କମର୍ସ ଷ୍ଟ୍ରିମ୍ ନେଲ ବେଲେ କାଣା କାଣା ସବଜେକ୍ଟ ପଢ଼ବ? Accounts, business studies and economics. ତାର ଫ୍ୟୁଚର ଅପସନ୍ ଅଛି, CA ବନି ପାରବ, ବିଜନେସମ୍ୟାନ, ବ୍ୟାଙ୍କିଂ, ଫାଇନାନ୍ସ, ଏଟସେଟ୍ରା। ଯଦି ତମେ ଆର୍ଟ୍ସ ଷ୍ଟ୍ରିମ୍ ନେଲ ବେଲେ କେନ୍ କେନ୍ ସବଜେକ୍ଟ ପଢ଼ବ? ହିଷ୍ଟ୍ରି ପଢ଼ବ, political science, geography, psychology. Future option ଅଛେ UPSC, writer, teacher, lawyer, designer, etcetera. ତମେ 2-3 ବର୍ଷ ରିଗ୍ରେଟ କରବା ଠାରୁ ଭଲ୍ ହେ ଯେ 2-3 ଦିନ ଘରେ ବସ, ଏନାଲାଇଜ କର, ଅବଜର୍ଭ କର ଏଣ୍ଡ କେନ୍ ଷ୍ଟ୍ରିମ୍ଟା ତମକେ ପସନ୍ଦ ଲାଗୁଛେ, ତମର ମନ୍ କାଣା କହୁଛେ, ସେ ଜିନିଷଟା ତମେ ଚୁଜ୍ କର। ତାପରେ ଆସମା ଗାଇସ୍ ମେନ୍ ପାର୍ଟକେ, ମୋର୍ କାହାଣୀ କି ମୁଇଁ କେନ୍ତା କିନା ଚୁଜ୍ କନି ମୋର୍ ସାଇନ୍ସ ଷ୍ଟ୍ରିମ୍ଟା। ତ ଗାଇସ୍, ଯେତେବେଲେ ରିଜଲ୍ଟ ଆସଲା, ସେତେବେଲେ I am happy because ଠିକ୍ ମାର୍କ ଆସିଥିଲା। ତ ମୁଇଁ ହଠାତ୍ ତାମାନେ ଯି ନି ପାରି, ଯେନ୍ତା ମାର୍କ ଆସଲା ସାର୍କେ ଭେଟି ନି ପାରି, ବଟ୍ କେତେ ଦିନ ପରେ ସାର୍ ନିକେ ଗନି ଏଣ୍ଡ ସାର୍ ଯେନ୍ ଟ୍ୟୁସନ୍ ପଢ଼ୁଥିନି ସେ ସାର୍ ନିକେ ଗନି ଏଣ୍ଡ ସାର୍, ମୁଇଁ କେନ୍ ଷ୍ଟ୍ରିମ୍ଟା ନେଲେ ଠିକ୍ ହେବା ବଏନି। ତ ସାର୍ କାଣା ଟିକେ ବେଲ୍ ଭାବସନ୍ ବେଲେ ଷ୍ଟୁଡେଣ୍ଟସ୍କେ ତାମାନେ ଷ୍ଟୁଡେଣ୍ଟସ୍ ହିସାବରେ ରିକମେଣ୍ଡ କରବେ ନା, ତ ସେଥିର୍ଲାଗି ଫାର୍ଷ୍ଟ ଭଲସେ ଏନାଲାଇଜ କରସନ୍, ଟିକେ ଭାବସତ୍ ଏଣ୍ଡ ସାର୍ର ଗୋଡ଼ ତଲେ ମୁଇଁ ତାମାନେ ବସିଥିସି, ସାର୍ ଖଟ୍ରେ ବସିଥିସନ୍। ତ କେନ୍ତା ହେସି ଜାନଛ, ମୁଇଁ ଭାବୁଥିସି ଆର୍ଟ୍ସ ନେମି ବୋଲିକିନା, ବଟ୍ ଯେତେବେଲେ ସାର୍ ସାଇନ୍ସ ବୋଲସନ୍, ମୋର୍ ମାଇଣ୍ଡଟା ପୁରା ବ୍ଲାଙ୍କ ହେଇଯାଏସି, ମୁଇଁ ଆଶ୍ଚର୍ଯ୍ୟ ହେଇଯାଏସି। 30 ସେକେଣ୍ଡ ଲାଗି ତାମାନେ କେନ୍ତା ଫିଲ୍ ଗୁଟେ ଲାଗ୍ସି ଯେ ପୁରା ଆଶ୍ଚର୍ଯ୍ୟ ହେଇଯାଏସି। ତାପରେ ସାଇନ୍ସ ବୋଲସନ୍, ସାଇନ୍ସରେ ତାମାନେ ସାର୍ ଆପ୍ଲାଏ କରିଦେସନ୍। ତ ଟିକେ ଡର୍ ଡର୍ ଲାଗୁଥିସି, କାଁଜେ ବେଲେ ସାଇନ୍ସ ହାର୍ଡ ହାର୍ଡ ବୋଲଥିସନ୍, ଟିକେ ହାର୍ଡ ଅଛେ ବୋଲଥିସନ୍। ବଟ୍ ଯେତେବେଲେ ଆଏସି, ମୁଇଁ ସାଇନ୍ସ ସାଙ୍ଗେ କନେକ୍ସନ୍ ହେଇଯାଏସି ଏଣ୍ଡ ବର୍ତ୍ତମାନ ମୁଇଁ +3 ଫାର୍ଷ୍ଟ ଇୟର୍ ଫିଜିକ୍ସ ଅନର୍ସରେ ଅଛେ ଏଣ୍ଡ କୌଣସି ତାମାନେ ଡର୍ ଭୟ ନି। ଯଦି ତମେ ଇଂଲିଶ ଜାନିଛ ବେଲେ ତମକେ ଡରବାର୍ ନି ନା। କାଁ କାଜେ ବେଲେ ସାଇନ୍ସରେ କାଣା ହେସି, ଖାଲି ଓଡ଼ିଆ ସବଜେକ୍ଟ ଓଡ଼ିଆ ରହେସି ଏଣ୍ଡ ବାକି ସବୁ ଇଂଲିଶ ରହେସି। ମୁଇଁ କାଣା ଭାବସି, ସାର୍ର ତ ଏକ୍ସପେରିଏନ୍ସ ଅଛେ, ସାର୍ ତାମାନେ ଜାନିପାରବେ, ତ ସେ ହିସାବେ ମୁଇଁ ଯାଏସି। ଏଣ୍ଡ ତମେ ମାନେ ବି ହେନ୍ତି କରିପାରବ, ସାର୍ ନିକେ ଯାଇପାରବ, କିମ୍ବା କେନ୍ ଦାଦା ନିଛନ୍, କିମ୍ବା ଭାଇ ନିଛନ୍, କିମ୍ବା ଦିଦି ନିଛନ୍, ଯେନ୍ ଷ୍ଟ୍ରିମ୍ ବି, ତ ଭଲସେ କଥାବାର୍ତ୍ତା ହେଇ ଦେଖବ ଏଣ୍ଡ ସେ ହିସାବେ ତମେ ଚୁଜ୍ କରବ। ଗୁଟେ କଥା ମନେ ରଖ, ତମେ ଯେନ୍ ବି ଷ୍ଟ୍ରିମ୍ ନିଅ, ସେଥିରେ ବେଷ୍ଟ ହେବାର ପ୍ଲାନ୍ ରଖ। ଯଦି ତମେ ଏବେ ମଧ୍ୟ କନଫ୍ୟୁଜରେ ଅଛ ବେଲେ କମେଣ୍ଟ ସେକ୍ସନରେ ଲେଖ କିମ୍ବା ଇନଷ୍ଟାଗ୍ରାମରେ କମେଣ୍ଟ କର, ମୁଇଁ ପର୍ସନାଲି ତମକେ ଗାଇଡ୍ କରିଦେମି। ଏଣ୍ଡ ଇ ଭିଡ଼ିଓକେ ତମେ ମାନେ ତମର ସାଙ୍ଗମାନଙ୍କରନୁ ସେୟାର କର, କାଁ କାଜେ ବେଲେ ସେ ବି କନଫ୍ୟୁଜରେ ଥିବେ, ଯେନ୍ ମାନେ ବର୍ତ୍ତମାନ ତାମାନେ 10th pass out ହେଇ ସାରିଛନ୍, ସେମାନଙ୍କରନୁ ଇ ଭିଡ଼ିଓ ସେୟାର କରନ୍, ଯାର ଦ୍ୱାରା ସେମାନେ ମଧ୍ୟ କିଛି ଜାଣିପାରବେ। Thanks for watching. I hope you are good. Bye.